ତ ହେଲୋ ଏଭ୍ରିୱାନ୍, କେନ୍ତା ଅଛ ସଭେ? ଆଉ ଆଶା କରୁଛେଁ ସଭେ ଭଲସେ ଥିବ। ତ ଆଜି ଗୁଟେ ଅଖଲିଆ ଗାଁକେ ଯାଉଛୁଁ, ଆଉ କାହିଁ ଯାଉଛୁଁ ମୁଇଁ ଆଗକେ ତମକୁ କହେମି। ତ ଭିଡିଓକେ ଦେଖ ଆଉ ସ୍କିପ୍ ନାଇଁ କର, ବହୁତ ମଜା ଲାଗ୍ବା ଭିଡିଓ ଆଗକେ ଦେଖଲେ। ତ ଏଟା କିଛି ଏନ୍ତା ହେଇଛେ ଆମର, ଦେଖ ଏଟା ପାର୍କ ନୁ ବାହାରଲା ବେଲେ ଯାଉଛେଁ ଏଟା। ତ ଏନ୍ତା କିଛି ଏଟା ଚାଲି ଚାଲି ଯିମା। ଆଉ ଏଟା ଦେଖ, ଆମର NH କେ ପହଞ୍ଚି ପଡଲୁ, ଏଟା ହାଇୱେ। ତ ହାଇୱେ 8 କହିପାରମା। ଏଟା ମୋର୍ ଭଞ୍ଜା ବି ଇଆନେ ଆଉଥିବେ। ଦେଖ, ଦେଖୁଛ କେନ୍ତା BMW ଯାଉଛେ, ମୋର୍ ଭଞ୍ଜା ପଲେଇ ଆଇଲେ ଏଟା। ଅଡି ଆନିକରି ଆସି ଆଇଲେ। ଆଉ ମୁଇଁ ଆନି ଡୋରଟା ଖୋଲିକରି ବସିକରି ଏଟା ଅଧା ଦୂର ପଲେଇ ଆଇଲିନ। ଆଉ ଏଟା ଦେଖ, ଏନ୍ତା ଗୁଟେ ନଦୀ ଯାଇଛେ ଡେବ୍ରି ଆଡେ। ଆଉ ଏଟା ସୁଇମିଂ ପୁଲ୍ ଟେ ବି ଦେଖ ଡେବ୍ରି ଆଡେ। ଏଟା ରାସ୍ତା ନା ଆମର ଏନ୍ତା ସୁଇମିଂ ପୁଲ୍ ମାନେ ଲାଗିସି। ପାଏନ୍ ବର୍ଷିଲେ କି ବୁଝଲ କି ନାଇଁ, ସବୁଆଡେ ଗୁଟେ ଗୁଟେ ସୁଇମିଂ ପୁଲ୍। ଦେଖୁଛ କେନ୍ତା କେନ୍ତା ମାନେ ଅମ୍ବାନୀ ଆଡାନୀ ବେଟା ମାନେ ଯାଉଛନ୍। दिमाग खराब हो जाएगा। मैं अम्मा बहन पे आ जाऊंगा, मैं इनकी अम्मा बहन पे आ जाऊंगा। ଆଉ ଏନ୍ତା କିଛି ହେଇଥିସି ରୋଡ ମାନେ ପୁରା ମୁମ୍ବାଇ କାଣା ତମର ଫରେନ୍ କଣ୍ଟ୍ରି ବି ଏନ୍ତା ରୋଡ ନାଇଁ ଥିବା। ଦେଖ, ଏଟା ପୁରା ୱାକିଂ ରେ ଯାଉଛନ୍ ବୁଢ଼ା ମାନେ, ଏଟା ବୁଲି ବାହାରିଛନ୍ ରାସ୍ତାକେ। ଫରେନ୍ କଣ୍ଟ୍ରି ମାନେ ଏଇଟା ଗୋଟେ ଦେଖ ଜଗିଂ କରୁଛେ। ସରି, ସରି, ଏଇଟା ଗୋଟେ, ଓହୋ, ଆନିମଲ ମାନେ ଏଇଟା ମାନେ ବୁଲି ଆନିଛନ୍ ନା, ନା, ବାହାରେ ଯେନ୍ତା। ଏଇଟା ଦେଖ, ଆକାଶ କେତେ ସୁନ୍ଦର ଦିଶୁଛି, ଯେତେ ଦିଶୁଥାଇ କାଣା ବସନ୍ ଗୁଟେ। ପୁରା ସେ ମୋର୍ ମନେ ନାଇଁ ଆବାର୍ ସେ କବିତାଟା। ଓହୋ ହୋ ହୋ। ପାକ୍ କି ସଫା। ଏଟା ଡେଉରି ଆଡେ ସୁଏଜ କେନାଲ ଏଟା। ଏଟା ତରେ ତରେ ନା ଦେଖୁଛ, ଏଟା ସୁଏଜ କେନାଲ। ଏନ ଦେଖ, ଏଟା ଇ କଥା କାଣା କହେମି, ଏଟା ଟିକେ ବାଇପାସ ପଲେଇ ଯାଇଛୁ ନା, ଗୁହୁରେ ଭାଇ ଗୁହୁ। What? ଏଇଟା ଇ ପୁରା ଗୁହୁରେ ମରିଯିବୁ, ଇ ବାଟେ ଗଲେ ତି ଗନ୍ଧିବୁ ପାଏବି। ଏଟା ନଙ୍ଗଲୁ ଛୁଆଟା ଦେଖ, ଡେବ୍ରି ଆଡେ ବସିକି ଏଟା ଥୁତନା ନା ବାଜିବା ଦର୍ପଣ ବସିଲେ, ବାକି ଭଗବାନଙ୍କର କୃପାରୁ ନାଇଁ ବାଜି। ଆର୍ ମୋର୍ ଭଞ୍ଜା ଏଟା କହୁଛନ୍ ବି ଏଟା, ଆଉ ହସୁଛନ୍, ମୁଁ ଥୁତନା ଛାପିକି ଯାଉଛନ୍। ଏଟା ଦେଖୁଛ, ସୁନ୍ଦର ସୁନ୍ଦର ଲିଚି ଗଛ କାଁ କାଁ, ଉଫ୍ ଉଫ୍, ଏଟା ପାର୍କ ଟେ ବୋଲି ଭାବୁଥିବ, ହେଲେ ନୁହେଁ ସେ ଭାଇମାନେ, ଏଟା ବି ଦାନ ହେ। दिमाग खराब हो जाएगा, मैं अम्मा बहन पे आ जाऊंगा, मैं इनकी ଧାନ ପଲା ପଲା ପକା ହେଇଛେ। ଆଉ ଟିକେ ଗଲେ କି ନା ଆମର ଗୁଟେ ପଡବା, ଦେଖବ ଗୁଟେ ବିରାଟ ଗୁଟେ ମାନେ ନଦୀ ଡାମା। ଆଗଟା ବହୁତ ବଡ ବ୍ରିଜ ଅଛି। ତ ଥ ଦେଖାମି କେନ୍ତା କେଡେ ବ୍ରିଜ ଆଏ। ଆଉ ସେ ବ୍ରିଜ ପୁରା ତଲେ ପିଲର ନାଇଁ ଲାଗିଥା, ବୁଝିଲ କି, ହେନ୍ତି ଝୁଲୁଥିସି। ତମେ ଦେଖିଥିବ କୋଲକାତା, ଆମର ସେ ହାୱଡ଼ା ବ୍ରିଜ ହେନ୍ତା ହେଇଥିସି। ଇଟା ଦେଖ, ଗୁଟେ ମାନେ ଟ୍ୟାପ୍ ଅଛେ, ଇଟା ଦେଖ, କାଣା ଏଟା? ବାଥରୁମ୍। ଆମର ମାନଙ୍କର ବାଥରୁମ୍ ଏଟା। ଆର୍ ଡେଉରି ଏଟା ଦେଖ, ଏଟା ତ ଜାନିଛ, ଏଟା ନଲିଆ ବସନ୍, ମାନେ ୱାର୍ଲଡ ର ବିଗେଷ୍ଟ ନଲିଆ ଏଟା, ତରେ ତରେ ଯାଉଛୁ। ଏଟା ଏନ୍ତା କିଛି ହେଇଥିସି, ଏଟା ଦେଖ, ମାନେ ହରି ଭରି ଏଟା ଗଛ ଲତା ସବୁ ହେ, ସବୁ ୱେଲକମ୍ କରୁଛନ୍ ଆମକୁ ଯେନ୍ ଯାଉଛୁ। ଓହୋ ହୋ, ଏଇଟା ଗୋଟେ ସୁଇମିଂ ପୁଲ୍ ଦେଖ ଡେଉରି ଆଡେ। ଏଟା ଗୋଟେ ବରଗଛ ପଡବାନ। ଆର୍ ଇନ ପୁରା ବୁଝିଲ କି ନି, ଛୁଆକର ସଲିଲା ବାରି ହେଇଥିସି ଇନ। ଇନ ଗାଡ଼ିରେ ବି ପୁରା ହାଲତ ହଟା ହଟି ଭଲ କି ଆସେ, ଚାକ୍। ସେ ଆଗଟା ଦୁଇଟା ଦେଖୁଛ କେନ୍ତା ଫରେନ୍ ଲୋକ୍ ମାନେ ଅଛନ୍ ଦୁଇଟା କଥାବାର୍ତ୍ତା। ଆଉ ସେଇ ଦେଖ ବିରାଟ ସେ ବ୍ରିଜ ଟା ପଡଲା ଦେଖ। ଏଟା ଗୋଟେ ବଡ ଗାଡ଼ିଟେ ଆଲାନ, ସାଇଡ୍ ଦେଇନେଲୁ। ଆଉ ଯାଉଛୁ। ଇ ଦୁଇ ମନୁଷଟା ଚିହ୍ନି ତ, ଇ ମନୁଷ ଦୁଇଟା ଆମର ଆଲା ବେଲେ ବି ଏନ୍ତା କଥା ଲାଗୁଥିସନ୍। କାଁ କଥାଟେ ଶିଖିଛନ୍। ଫାର୍ଷ୍ଟ ଟାଇମ୍ ଦେଖିଲି, ବୁଆରେ ମାଝି ମାନଙ୍କ ବି ଟୋପି ନେଇଛନ୍। ଏଟା ଦେଖ, ବ୍ରିଜ କିଛି ଏନ୍ତା ଦିଶୁଛେ ଏଟା। କେତେ ସୁନ୍ଦର ହେଇଛେ ବ୍ରିଜ ଟା ନାଇଁ? ଦେଖ, ଏଟା ହିରୋ ହୋଣ୍ଡା ଗୋଟେ ଗାଡ଼ି ଗଲାନ ଏଟା। ଆଉ ଇ ରୋଡ ର ଖାସିୟତ ଏଟା ଯେ ଏତେ ସୁନ୍ଦର ରାସ୍ତା ଯେ ନାଇଁ, ଇନ କିଛି ଜାନି ନା ପାର ପୁରା, ମାନେ ଚା କପି ଆଗରେ ଥୁଇଦେଲେ ବି କିଛି ଜଣା ନାଇଁ ଯାଏ, କିଛି ଜଣା ନାଇଁ ଯାଏ। କାଣା ନେଇ ଯାଏ ଲାଟ୍ରିନ୍ ଗୁଡ଼ା ଆଗରେ ଚିତ୍ ପଟାଙ୍ଗ କରି ପଡବ। କାଣା କହୁଛ, କାଣା ମଜାକ କରୁଛ କେଁ? ରାସ୍ତା ଏତେ ଖରାପ, ଏତେ ଖରାପ ହେଇଛେ ନା, ଅକଲିଆ ଲୋକଟେ ଆଲା ବେଲେ ନା ରୋଡ ଛାଡ଼ିକରି ଖେତ୍ ଭିତର ଢୁକାବା ପୁତର କି, ବୁଝିଲ କି ନି? ଦେଖ କେତେ ଢୁଡା, କେତେ ଖାଲ। କାଁ କର ଭାଇ, ଏଟା ହଉଛେ ନ୍ୟୁୟର୍କ ରେ, ନ୍ୟୁୟର୍କ ସରି। ଆଉ ଏଇନ ଏନ୍ତା ହେଇଥିସି ତ, ଏଇ ବାଟେ ଫିର୍ ସିଆଡ଼େ ଅଛେ ଆମର ଆମେରିକା ଅଛେ ଫିର୍ ଟିକେ ଗଲେ। ଭୁଇନିଆଟା ଦେଖ, ଏଟା ଫରେନର ମାନେ ଏଟା ତାଙ୍କର ଫାର୍ମିଂ କରୁଛନ୍। ଏଟା ଗୁଟେ ଯାଉଛନ୍, ଆମର ଫ୍ରେଣ୍ଡ ଟେ ଯାଉଛନ୍ ଏଟା। ଆଉ ଏଟା ତ ଦେଖୁଥିବ ସବୁ, ଏଟା ତମକୁ ସେ ଆଫ୍ରିକା କେ ପଲେଇ ଆସଲା, ଆମାଜନ ଜଙ୍ଗଲ ବାଗିର ଲାଗୁଥିବା, ଲେକିନ୍ ଏଟା ନୁହେଁ ସେଇଟା ଭାଇ, ସାଲେ ଖାଲି ତରା। ତମେ ଆମାଜନ, ତମେ ଠକୁଛ ମୋର କଥା, ତମେ ପାଡ଼ା ନାଇଁ ଗଠ, ବୁଝିଲ କି ନି? ଏଟା ଦେଖୁଛ, ଆମର କେତେ ବଢିଆ, ସବୁ ଆଡ଼େ ଗୁଟେ ଗୁଟେ ନଲକୁଆଁ ଦେଇଛେ ଆମର ଘରେ ଛାଡ଼ିକିରି। ତ କମ୍ ବୋଲବୁ ହେଲା। ନୂଆ ସରକାର ଆଇଛେ ଦେଖୁନ୍। ଆଉ ଯେନ୍ ଗାଁକେ ଇଟା ଆଉଥିଲୁ, ସେ ଗାଁକେ ପହଞ୍ଚି ପଡ଼ିଛୁଁ। ଇଟା ଆମର୍ ଆମେରିକା ପହଞ୍ଚି ପଡ଼ଲୁନ। ତ ଦେଖୁନ୍,